ଆରେ ଚାଲ। ଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ହ୍ୟାପି ନ୍ୟୁ ଇୟର୍, ଜୟ ଶ୍ରୀ କୃଷ୍ଣ। ମୁଇଁ ସୁମି, ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ବହୁତ ବହୁତ ସ୍ୱାଗତ ଜଣାଉଛେଁ। ତ ଆଜି ହେଲା ନ୍ୟୁ ଇୟର୍ ପାର୍ଟି, ଆମେ କେମିତି କରୁଛୁଁ ସେଟା ଦେଖେବୁ। ଆକ୍ଚୁଆଲି ପିକନିକ୍ ମୁଇଁ କେନେକେ ଯାଉଛେଁ ସେଟା ଦେଖେଇଦେବି ଆପଣମାନଙ୍କୁ। ତ ଭିଡ଼ିଓଟା ଷ୍ଟାର୍ଟ ହେଇଗଲାନ, ଆପଣ ଦେଖିପାରୁଥିବେ। ତ ଚାଲ ନେକ୍କେ ଦେଖମା କାଣା ଦେଖୁଛେ, କେମିତି କରୁଛେ ବୋଲିକିନା। ଆଉ ଏ ନୂଆ ବର୍ଷରେ ଆପଣମାନେ ବହୁତ ଭଲ ଥିବେ, ସୁସ୍ଥ ଥିବେ, ମସ୍ତ ଥିବେ, ଏନ୍ଜୟ କରୁଥିବେ। ତ ଆଜିର ଇଏ ଦେଖମା ଚାଲନ୍। ଆଉ ନୂଆ ବର୍ଷ ଆପଣମାନେ ଯେତେ ସବୁ ଇଏ କରୁଛନ୍, ସେଲିବ୍ରେଟ୍ ତ ବହୁତ ଆଡ଼େ କରୁଥିବେ, ବହୁତ ମଜା କରୁଥିବେ। ତ ଆମେ କେମିତି କରୁଛୁ ମୁଇଁ ସେଟା ଦେଖେଇ ଦେଉଛେ, ଆଉ କେନ କରୁଛୁ ସେଟା ଦେଖେଇଦେମି। ଆକ୍ଚୁଆଲି ଆମ ଅଫିସରେ ନାଇଁ କରିନ, ଷ୍ଟାଫ୍ ମାନେ ଟିକେ ନାଇନ, ଘରମାନଙ୍କୁ ସବୁ ଯାଇଛନ୍, ଆଉ ଲେଡ଼ିଜ୍ ମାନେ ଘରକୁ ପଲେଇ ଯାଇଛନ୍ ସବୁ। ତ ଆମେ ଲେଡ଼ିଜ୍ ମାନେ ନାଇଁ କରିନ କି ଶାଶୁ ଘର୍ ନାଇଁ ଯିବା କି ମା ଘର୍ ବି ନାଇଁ ଯିବା। କେନ କରୁଛେ ସେଟା ମୁଇଁ ଆପଣମାନଙ୍କୁ ଦେଖେଇ ଦେଇଛେ। ତ ଭିଡ଼ିଓଟା ଲାଷ୍ଟ ତକ୍ ଦେଖିବେ ଆଉ ଫୁଲ୍ ମସ୍ତି ହେବା ଆଜି। ଚାଲନ୍ ଦେଖମା। ତ ଆମେ କେନ୍ତା କରୁଛୁ ସେଟା ମୁଇଁ ଦେଖିଦେବି। ଆଉ ଆମ ଆଜ୍ଞା ମାନେ ତ ଏକ୍ସଟ୍ରା କରୁଛନ୍, ଆମେ ଏକ୍ସଟ୍ରା କରୁଛୁ, ମିଶିକରି ନାଇଁ କରବାର୍। ଆଉ ଅଫିସରେ ହେଲେ କାଣା ମିଶିକି ଥିତୁ, ବାହାରେ କାଣା ମିଶିବ? ବାହାରେ ତ ଅଲଗା ଅଲଗା। କେନ? ସାର୍ଟ ଟିକେ ଦେଖ। ଆମେ ଏଠି ବାହାରି ଗଲୁନୁ ଘରୁ ଯିବାର୍ ଲାଗି ପିକନିକ୍ ସ୍ପଟ୍‌କେ। ତ ଆମକୁ ଛାଡ଼ିଦେବେ ଆଉ ସେ ଡ୍ୟୁଟି କରି ଆସିବେ ଏଇଟା। ତାକୁ ଡ୍ୟୁଟି ଥିଲା 8ରୁ 10, ତ ସେ ଡ୍ୟୁଟି ସରିଲା ପରେ ତାଙ୍କର ପିକନିକ୍ ଏରିଆ ଯିବେ। ଆମ ପାଖେ କେନ, ଆମେ ଯେନ କରୁଥିନୁ ତାର ଟିକେ ପାଖେ, ବେଶୀ ଦୂର ବି ନାଇଁ କରିଥାଇନୁ ମାନେ। ତ ଚାଲନ୍ ଦେଖମା। ଆଉ ଏଇଟା ପହଞ୍ଚି ଗଲୁନୁ। ତାକେ ରଖିଦେଇଥିଲ? ଏଇଟା ଆମ ବଡ଼ମାଟେ ଏଇଟା। ଧାନ ଇଏ କରିଥିଲେ ତ ସିଝେଇଲେ ଆଗରୁ। ହଁ, କୁକୁଡ଼ା ମାନେ କେତେ ଅଲଗା ଦିଶୁଛନ୍। ସୁନ୍ଦର ଦିଶୁଛନ୍ ପୁରା। ମିକୁ। ଆକ୍ଚୁଆଲି ଆମେ ବାହାରେ ପିକନିକ୍ କରବାର ଥିଲା, ଆକ୍ଚୁଆଲି ଭୋଜି, ହେଲେ ଟିକେ ପ୍ରୋବ୍ଲେମ୍ ଲାଗି ନାଇଁ ଯାଇନ ବାହାର ଆଡ଼େ। ତ ବଡ଼ମା ଘରେ ଏଇଟା କରୁଛୁଁ। ତାଙ୍କର 8ରୁ 10 ଡ୍ୟୁଟି ଅଛି। ଆଉ ଏଟା ସେ ଘରେ ଦୋଲି କରିଥିଲେ ତ ସେନେ ଝୁଲୁଥିଲି ମୁଇଁ। ଆଉ ଭଲ୍ ଲାଗୁଥିଲା, ଘରେ ବି କଲୁ, ଭଲ୍ ଲାଗଲା। ଆକ୍ଚୁଆଲି ଆମେ ବାଏର୍ ଆଡ଼େ କରବା କଥା, ତାକର୍ ବାରି ଅଛେ ଯେଆଡ଼େ ବେଲେ ଆମ୍ ବଗିଚା ଅଛେ, ସେନ କର୍ମୁ ବୋଲୁଥିନୁ। ହେଲେ ଗୁଟେ ଏମିତି ପ୍ରୋବ୍ଲେମ୍ ଥିଲା ତ ଗୁଟେ ଘରେ ମନା କଲେ, ନାଇଁ ଆମ ନାଇଁ ଯିମୁ ବୋଇଲାକେ, ଠିକ୍ ଅଛେ କହିଲୁ। ତ ସେ ଘରେ ଏକା କରିଦେଲୁନ। ଆଉ ଗୋଟେ ଟିଫିନ୍ କରିଥିଲେ ଏଇଟା, ପକୋଡ଼ି ଆଉ ଟିକେ କରିଥିଲେ, ତ ସେଟା ଖାନା ଖଣ୍ଡେ କଲୁ। ଆଉ ଏଇଟା ଅନିଶ ଆସଲାନ ଖେଲି, ତାକେ ଟିକେ ଝୁଲେଇ ଦେଲି, ଏଇଟା ଝୁଲଲା। ବହୁତ ଦୁଷ୍ଟ ହଉଥିଲା ଆଜି। ଅନିଶର ଫୁଲ୍ ମସ୍ତି କରିଛି ପୁରା, ଏତେ ମଜା ନାଇଁ କରୁ, ମତେ ଟୋଟାଲି ହଇରାଣ ନାଇଁ କରେ ଆଜି। ଛୁଆମାନଙ୍କର ସାଙ୍ଗେ ଏକା ଖେଲୁଥାଏ ତାର ବାପା। ଆଉ ଏଇଟା ଆମେ ଭେଜିଟେବୁଲ୍ ମାନେ ଆଣିଦେଲୁନୁ ସବୁ। ତ ଏଇଟା ଆମେ ବସି ସବୁ କାଟାକୁଟି କରୁଥିଲୁ ଯେ ଏଇଟା ଅନିଶ ମାନେ ସାଇଡ଼୍ରେ ବସିଥିଲେ, ଛୁଆମାନେ ଯେତେ। ଆଉ ଏଇଟା ପାଣି ଆଉ ଡାଲିର ଇଏ କରିଦେଲେନ। ଆଉ ପାଣି, ଭାତ, ଡାଲି, ଖଟା ତ ସେମାନେ ଗଲେ, ମୁଇଁ ମଟନ୍ କରିଦେଲି ଆଉ ଗୋଟେ ଚିକେନ୍ କରିଦେଲି। ଆଉ ଏମିତି ଏମିତି କରି କରିଦେଲୁନ ଘରେ। ହେଲେ ବାହାରେ ଥିଲେ ଭଲ୍ ଲାଗିଥିତା, ଆଉ ଟିକେ ମଜା ଲାଗିଥିତା ବାହାରେ ହେଇଥିଲେ। ଏଇନୁ ବି ବହୁତ ଭଲ୍ ଲାଗଲା, ଏତେ ମସ୍ତି ଭଲ୍ ଲାଗଲା ଟିକେ। ତ ଫ୍ରେଣ୍ଡସ୍, ଏଟା ମୁଇଁ ଘରେ ରୋଷେଇ କରୁଛେଁ, ଆଉ ସେମାନେ ବାହାରେ କରିଦଉଛନ୍ ନା। ତ ମଟନ୍ କହିଲେ ତ ମଟନ୍ କୁକର୍ରେ ବୋଲି ମୁଇଁ ଘରେ କରିଦଉଛେଁ ଏଟା ଗ୍ୟାସ୍ରେ ଏକା। ଆଉ ଚୁଲିରେ ଅଧା ଚାଲିଛି, ଇନେ ଅଧା ଚାଲିଛି। ତ ଚାଲନ୍ ଦେଖମା ଆଗକେ। ଆଉ ବେଟା ମାନେ ଏନେ କେମିତି ଖେଲୁଛନ୍ ଦେଖ। ଅନିଶ ତ ଫୁଲ୍ ମସ୍ତି ନ। କାଁ ହେଲା ବେଟା? ଚକୋଲେଟ୍ ନାଇଁ ଖାଏ? ମାମନି କରୁ? ଦୂରି ନାଇଁ ଥିଲୁ? କାଣା ସେ କରବୁ? ଏ ଦେଖ, କୁଇନ୍ କେ ଦେଖ, କୁଇନ୍, କୁଇନ୍। ଓ। ତ ଏଇଟା ଅନିଶକେ ସେ ଦୋଲିରେ ଟିକେ ଝୁଲେଇ ଦେଲି ଏଇଟା। ସେ ଏକଲା ଟିକେ ଝୁଲଲା ବେଶୀ, ତାପରେ ଏଇଟା ମୁଇଁ ଧରଲି, ଟିକେ ଝୁଲେଇ ଦେଲି, ଭଲ୍ ଲାଗଲା। ଆଉ ଏଇଟା ମୁଇଁ ମଟନ୍ ରୋଷେଇ କରିଦେଉଛେ ନା। ଆଉ ମୁଇଁ ରୋଷେଇ କଲା ଟାଇମ୍ରେ ସେ ଅନିଶ ଏଇଟା ଆସିକି ଦୁଷ୍ଟ ଅଛି। ଆକ୍ଚୁଆଲି ମୋବାଇଲ୍ ରଖିଦେଇଥିଲେ ତ, ତାପରେ ଇଏ କରିଦେଲି। ତ ଏଇଟା ସେ ଆସିଲା ଆଉ ଦୁଷ୍ଟ। ଇ ଟାକରା ମାନେ ବହୁତ ଥାଏ ଦୁଷ୍ଟ ପିଲା। ଆଉ ଏଇଟା ସେ ଝିଅମାନେ ଆସିଲେ। ଆକ୍ଚୁଆଲି ଝିଅ ଗୋଟେ ଚିକେନ୍ କରିଦେଲେ, ଆଉ ମୁଇଁ ଗୋଟେ ସାଇଡ଼୍ ମଟନ୍ କରିଦେଲି। ଏଇଟା ମିଶିକରି କରିଦେଲୁ ନା, ତ ଜଲ୍ଦି ସରିଗଲା ନା। ଏଟା କଲେ ଏନ୍ତା ବି ବହୁତ ଲେଟ୍ ଲାଗ୍ସି। ତ ଆମେ ଦୁଇଟା ଗ୍ୟାସ୍ରେ କରିଦେଲୁ ଆଉ ଚୁଲିରେ। ରୋଷେଇ କମ୍ପ୍ଲିଟ୍ ସରିଗଲା। ତ ଦେଖୁନ୍, ଏଇଟା ହେଲା ଚିକେନ୍। ଚିକେନ୍ କରିଛନ୍, ଆଉ ଫେର୍ ମୁଇଁ ମଟନ୍ କରିଦେଇଛେଁ। ଏ ଦେଖ। ହାଇ କରିଦିଅ ସବୁ, ହାଇ କରିଦିଅ। ହାଇ, ହାଇ। ଅନିଶ କାଇଁ ଗଲା ରେ? ଅନିଶ କାଇଁ ଗଲା ରେ? ତ ପହିଲା ଏଇଟା ଛୁଆମାନଙ୍କୁ ଦେଇଦେନୁ, ଛୁଆମାନେ ଖାଇଦେଲେ ସବୁ। ତ ଅନିଶକୁ ମୁଇଁ ଖୁଆଇ ଦଉଛେ ଏଇଟା। ତ ଖାଇ ଜାନ୍ସି, ହେଲେ ଖାଇଲେ ବହୁତ ମଇଳା କରସି। ତ ବାହାରେ ଏତେ ମଇଳା ହେଲେ କାଣା କରବ? ଘରେ କାଣା କି ଖାଇସି ଆରାମସେ ବସିକିନା, ମଇଳା ଘରେ ବି ଚଲବା ବୋଲସି। ତ ଏଇଟା ମୁଇଁ ଏକା ଖୁଆଇଦେଲି ନ ତାକେ ବସିକିନା। ଆଉ ସେମାନେ ଖାଇସାରିଲା ପରେ ଆମେ ଖାଇଦେମୁ, ଲେଡ଼ିଜ୍ ମାନେ ବି ଖାଇଦେମୁ ନା ମିଶିକରି। ଆଉ ଦେଖନ୍ କାଣା କାଣା ହେଇଛେ ଏଇଟା। ଆକ୍ଚୁଆଲି ମଟନ୍, ଚିକେନ୍, ପନିର୍, ଚିପ୍ସ ଆଉ ଖଟା, ଡାଲି ହେଇଥିଲା। ତ ଏମିତି ନାଇଁ ଯେ କିଏ କାଁଟା ଖାଇବ, ସବକେ ଏକା ସବୁ ଦିଆଗଲା। ଯେ ଚିକେନ୍ ନି ଖାଇବା ତାର୍ ଲାଗି ଏକ୍ସଟ୍ରା ମଟନ୍, ପନିର୍ ସବୁ ଏଟା କରାଗଲା। ଯେ ଚିକେନ୍ ଖାଇଲେ ତ ଚିକେନ୍ ଖାଇଲା। ତ ଆମେ ହେନ୍ତା ପନିର୍, ମଟନ୍ ହେନ୍ତା ସବୁ ମିଶିକି ଖାଇଲୁ। ତ ଏଇଟା ଖାନା ପିନା ସରିଲା ପରେ ବୁଲି ଯିମୁ ଟିକେ ଏ ବାରିପଟେ, ଯେନ୍ ଆଡ଼େ ପିକନିକ୍ କରିଥିତୁ ଭୋଜି, ସେଆଡ଼େ ବୁଲି ଯିମୁ ଏଇଟା। ତ ସେଟା ଟିକେ ବି ଦେଖେଇ ଦେଇଛେ, ବେଶୀ ହେତେ କିଛି ନାଇଁ। ଏ ବାପା। ବଢ଼ିଆ ଲାଗିଥିତା। କେତେ ବଡ଼ ଚୁଆଁଟେ ବଲ। ତୁଇ ନାଇଁ ଯା ବେଟା, ତୁଇ ନାଇଁ ଯା ନା। ତୁଇ ପଢ଼ସୁ। ଇବା ନଲକୁଆ କରାହେଇଛେ ଇନ। ବଢ଼ିଆ ଫିଟିଂ କରାହେଇଛେ ତାହେଲେ ତ। ପାଣି ବେଶୀ ଅଛନ୍ ପୁରା। ନ୍ୟୁ ଭେରାଇଟି ଗୋଟେ ନଲକୁଆ। ବଢ଼ିଆ ହେଇଛେ। ମେହେନ୍ଦୀ ଗଛ୍। ସେ ବାଟିକୁ ଲଗେଇଛନ୍ ଯେ। ଟିକେ ନ ଅଛି। ଲଗେଇଛ ତମେ? ତ ଦେଖନ୍, ଏଇଟା ଖାନା ପିନା କଲୁନ, ବୁଲି ଆସିଛୁ ଏଇଟା ଇଆଡ଼େ, ବାରିଆଡ଼େ ଅଛି ଏଇଟା। ତ ଘରେ ଏକା ରୋଷେଇ କଲୁନ, ବାରିଆଡ଼େ ନାଇଁ କରି। ଆଉ ବୁଲି ଆସିଛୁ ଟିକେ। ଦେଖ କେନ୍ତା କରୁଛୁ, କାଣା କରୁଛୁ, ଦେଖୁଛି ଆପଣମାନଙ୍କୁ। କାଇଁ ଯାଉଛୁ ଅନିଶ? ରହିଯା। ଆ। वादा रहा प्यार से प्यार का, अब हम ना होंगे जुदा। ये मेरी धड़कनें। ଆମ ବେଟା ନାଇଁ ଯା ବୋଲୁଛେ। ଆରେ, ଆରେ। ଚାଲ୍ ଯିମା, ଯିମା ନ। ତାର୍ ଇଚ୍ଛା ନାଇଁ ଯିବା କି। ଚାଲ୍ ରେ, ଚାଲ୍। ଏ, ଏ ହୋ। ଚାଲି, ଚାଲି। ହେନ୍ତା ବୋଲ, ଯ ବୋଲ। ଯ ତମେ ଘରକେ ଯ, ଶୁଇବ ବୋଲ। କାହିଁ ନେବ ବୁଲେଇ? ନାଇଁ ଦେବା। ନାଇଁ। ଭଲ୍ ଲାଗତା ନା ସନ୍ଧ୍ୟାରେ ଗଲେ? ନାଇଁ ଦେବାର ବୋଲେ ହେଥିର୍ ଲାଗି ତ ଠୁଲି ଠୁଲି ହଉଛି। ଏ ବାଇଗଣ। କେନ ବଢ଼ିଛି? ଚାଲନୁ, ଏଇଟା ଭୋଜି ସରିଲା, ସବୁ ଏନ୍ଜୟ ମଜା ସରିଲା, ଘରକୁ ଯିମୁନ ଏବେ। ଅନିଶ ସାତ ବାପା ଗଲେ ନାକେ, ଚାଲି ଚାଲି ଯାଉଛେ। ଇରି। ଏ। ହଏ। ନାଇଁ ଯିବୁ, ନାଇଁ ଯିବୁ ବୋଇଲା କେବେ ନଉଛେ। ଯିବୁ କେଁ? ଯିବୁ? ମୁଡ୍ ନି। ବଜେଇ ହେଇଛି। ବାଏ ବାଏ, ସବୁ ବାଏ ଟିକେ କହିଦିଅ। ବାଏ। ଚାଲ ଯିମା। ସରଲା ଆମର ପିକନିକ୍, ଆଉ କାଣା କର୍ମା? ବାଏ ବାଏ। ମୋ ଭିଡ଼ିଓଟା ଏନେ ଏଣ୍ଡ କରୁଛେଁ ନ। ଜୟ ଶ୍ରୀ କୃଷ୍ଣ।